ଆଲାଦିନୀ ଡିଲା, ଏକ୍ସ ସମିତି। ଆଏଜ୍ ଆମେ ବସିଛୁଁ, ଇଟା NREGAରେ ଆମର୍ କାମ୍ ହେଇଥିଲା ପଞ୍ଚାୟତରୁ, ଇଟା ଆସ୍ ପକଉଛେ ବେଦାନ୍ତ। ସେଥିଲାଗି ଆମର୍ ଦାବି ହଉଛେ ଯେ ଆମର୍ ଯାହା ଅଛନ୍ ଗ୍ରାମବାସୀ, ପାଞ୍ଚିଟା ଗାଁର ଲୋକକୁ ଆମକୁ କାହାକେ ଚାକିରି ଦେଲାନି କି କାହାରି ଛୁଆ ସେଠି କାମ୍ କରବାର୍ ନି। ବୋଇଲେ ସମସ୍ତଙ୍କୁ ଯଦି ଚାକିରି ଦେବାର୍ କଥା ଦଉ, ଯାହାକେ ଯେନ୍ କାମ୍ ଯୋଗ୍ୟ ଏ, ସେ କାମ୍ ଦଉ, ଆଉ ନାଇଁ ହେଲେ ଏଇ ଆମର୍ ପାଞ୍ଚିଟା ଗାଁକେ ଉଠେଇକି ନେଇଯାଉ, ଆଉ ସେ ଯାହା କରବା ତାର୍ କରୁ। କେନ୍ସି ଛୁଆ କାମ୍ ନି ପାଇଲେ ଇ ଜାଗାଥି ଆମର୍। ଆମର୍ ପହେଲାନୁ ଯେତେବେଲେ ନେଲା ସମସ୍ତଙ୍କୁ, ଆମେ ସବୁ କାମ୍ କରବି କହିକିରି କହିଥିଲା, ଆଉ କିଛି କାମ୍ ନାଇଁ କରବାର୍ ଆମର୍। ବେଲେ ଆମର୍ ଦାବି ହଉଛେ, ମୁଖ୍ୟ ଦାବି, ସବୁ ଛୁଆମାନକୁ ଚାକିରି ଦଉ, ଯାହା ବେକାରିଆ ଛୁଆ ଅଛନ୍ ଚାକିରି ଦଉ, ଆଉ ନାଇଁ ହେଲେ ପାଞ୍ଚି ଖଣ୍ଡ ଗାଁକେ ଉଠେଇକରି ସେ ଯାହା କରବା କରୁ ତାର୍ ହିସାବ। ସେଟା ମୋର୍ ଦାବି ହଉଛେ।